ଜାନି ଜାନି। ଶିକ୍ଷା ସଂସ୍କାର ସବୁ ଦିଅ ପୁଅ ଝିକେ, ହେଲେ ନି ଦିଅ ଏଇ ଜିନିଷ ଦୁଇଟା। ଶିକ୍ଷା ସଂସ୍କାର ସବୁ ଦିଅ ପୁଅ ଝିକେ, ହେଲେ ନି ଦିଅ ଏଇ ଜିନିଷ ଦୁଇଟା। ପୁଅକେ ଫଟଫଟି, ଝିକେ ମୋବାଇଲ, ବରବାଦ କରସି ଇ ଜୀବନଟା, ବରବାଦ କରସି ଇ ଜୀବନଟା। ଦେଖୁଛୁ, ଜାନୁଛୁ ସବୁ କଥା, ଦେଖୁଛୁ, ଜାନୁଛୁ ସବୁ କଥା, ମାନିଗୁନି କରି ନି ଚଲବାର ବୋଲି ଫେର୍ ଆମେ ଭୋଗୁଛୁ ଦଶା, ଫେର୍ ଆମେ ଭୋଗୁଛୁ ଦଶା। ଆଜିକାଲି ହେଲା ମୋବାଇଲ ଯୁଗ। ମୋବାଇଲ ଯଦି ନି ହେଲା, ଆମେ କେନ୍ସି କାମ ବି କରି ନି ପାରୁ। ଯେନ୍ତା କି କିଛି ଗୋଟେ ଖବର ହେଲା, କିଛି ଗୋଟେ ଅନଲାଇନ କାମ ହେଲା, ତ ସବୁକେ ଆମର ମୋବାଇଲରେ କରସୁଁ। ତ ବର୍ତ୍ତମାନ ଶିକ୍ଷା ଆଉ ସଂସ୍କାର ଯଦି ଆମର ପୁଅ ଝିକେ ଦେଇଥିମା ବେଲେ ସେଟା କେବେ ବି ନାଇଁ ସରେ। କିନ୍ତୁ ଛୁଆକେ ସାଙ୍ଗେଲୁ ଯଦି ମୋବାଇଲ ଧରିଦେମା, ଗୋଟେ ବାଇକଟେ ଧରିଦେମା, ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ ଫଟଫଟି କହେସନ୍, ସେମାନେ ତାଙ୍କର ହିସାବେ କାମ ମାନେ କରବେ। ତ ବର୍ତ୍ତମାନ ଯୁଗ ଜାନିକରି ମା ବୁଆ ହେଲେ କାଁ କରବେ? ମା ବୁଆ ହେଲେ କାଁ କରବେ? ପୁଅ ଝି ଦିଅ କହିଲେ ଘିନି। ମା ବୁଆ ହେଲେ କାଁ କରବେ? ପୁଅ ଝି ଦିଅ କହିଲେ ଘିନି। ମନା କଲେ କେତେ କାଣା ଘଟଣା, ସାଙ୍ଗେ ସାଙ୍ଗେ ଦେବେ ଆନି। ପଲାଲେ ଘର ଛାଡ଼ି, ପଲାଲେ ଘର ଛାଡ଼ି, କିଛି ବି ନି ହେତା ଭାବତେ ମା ବୁଆ। ଜୀବନ ଦେସନ୍ ଦିହୁଁ କାଢ଼ି, ଜୀବନ ଦେସନ୍ ଦିହୁଁ କାଢ଼ି। କେନ୍ ମା ବୁଆ ସହି ପାରବା କେ ଜନମ କଲାରି କାମ? କେନ୍ ମା ବୁଆ ସହି ପାରବା କେ ଜନମ କଲାରି କାମ? ଯେନ୍ତା ହେଲେ ପଛେ ହେଉ କହେସନ୍, ରହିଥାଉ ଦିହେଁ ପରାନ, ରହିଥାଉ ଦିହେଁ ପରାନ। ହେଇଗଲ ବୁଢ଼ା ବୁଢ଼ୀ, ହେଇଗଲ ବୁଢ଼ା ବୁଢ଼ୀ, ମୋର୍ ଲାଗି କାଣା କରିଛୁ କହେସନ୍, ଉଚେଇ କରି କେଡ଼େ ବାଡ଼ି, ଉଚେଇ କରି କେଡ଼େ ବାଡ଼ି। ଭେଲ୍ ପିଟି ଦେବା ବୋଲି ସରପଟି ଯାଇ ମୁଡ଼କେ ଦେସନ୍ ଗାଡ଼ି। ଭେଲ୍ ପିଟି ଦେବା ବୋଲି ସରପଟି ଯାଇ ମୁଡ଼କେ ଦେସନ୍ ଗାଡ଼ି। ରାଗ ରିସ୍ ମିଶି କାଣା ବୁଝବା କିଏ, ଗୁଡ଼େ ଖୁରେଇ ଦେବେ ମାରି, ଗୁଡ଼େ ଖୁରେଇ ଦେବେ ମାରି। ଯେ ଆନ୍ ଆମର ଭଗବାନ, ଯେ ଆନ୍ ଆମର ଭଗବାନ, ତାହାକୁ ପିଟି ମାରି ବିତ୍ ବିତା କରସୁଁ, ଧନ୍ୟ ତାକର ବରଦାନ, ଧନ୍ୟ ତାକର ବରଦାନ। ପଶୁ ସମାଜ ବି ଏତ୍କି ନିର୍ଦ୍ଦୟ ନି ହେଉଥିବା କାମ। ପଶୁ ସମାଜ ବି ଏତ୍କି ନିର୍ଦ୍ଦୟ ନି ହେଉଥିବା କାମ। ମନୁଷ୍ୟ ସମାଜ ଯେତ୍କି ଘଟଣା ମାନେ ପାଇ ସାରିଛେ ଠାନ। ଦିହେଁ ଚଢ଼େ ଘୁର ଘୁରି, ଦିହେଁ ଚଢ଼େ ଘୁର ଘୁରି, ଚଲ୍ କରସି ଛାତି ଚମକେ ତାର, ଡର ବି ଲାଗେ ବନେ କରି, ଡର ବି ଲାଗେ ବନେ କରି। ମନୁଷ୍ୟ ହେଇକରି ଆମେ ମନୁଷ୍ୟପନ ନାଇନ, ପଶୁ ଠାନୁ ହୀନ ହେଲା। ମନୁଷ୍ୟ ହେଇକରି ଆମର ମନୁଷ୍ୟପନ ନାଇନ, ପଶୁ ଠାନୁ ହୀନ ହେଲା। ଶ୍ରେଷ୍ଠ ଜୀବ ବୋଲି ଠାନ ପାଇଥିଲା, ଏଭେ ସବୁନୁ ତଲେ ରହେଲା, ଏଭେ ସବୁନୁ ତଲେ ରହେଲା। ଯୁଗ ଆଏ କିନି କଲି, ଯୁଗ ଆଏ କିନି କଲି, ହେଥିର୍ ଲାଗି ମନୁଷ୍ୟ ଏନ୍ତା କାମ ମାନେ କରୁଛେ, ଧରମ କରମ ସବୁ ଭୁଲି, ଧରମ କରମ ସବୁ ଭୁଲି। ମନୁଷ୍ୟ ଅଉଁ ବୋଲି ମନୁଷ୍ୟପନ ରହୁ, ନାଇଁ ମରୁ କେଭେ ଇଟା। ମନୁଷ୍ୟ ଅଉଁ ବୋଲି ମନୁଷ୍ୟପନ ରହୁ, ନାଇଁ ମରୁ କେଭେ ଇଟା। ଭାବ ବିଶ୍ୱାସ ମିଲା ମିଶା ସେନୁ ସସେ, ସମକର ଠାନୁ ଆଏ ମିଠା, ସମକର ଠାନୁ ଆଏ ମିଠା। ନିଜର ଦେଖୁଛୁ ସୁବିଧା, ନିଜର ଦେଖୁଛୁ ସୁବିଧା, ହେଥିର୍ ଲାଗି ବୋଲି ଭାବ ବିଶ୍ୱାସ ହେଇଯାଇଛେ ବାଧା। ସରଗ ଠାନୁ ବି ସୁନ୍ଦର ହେତା ଇନ ଆମେ ରହିଲେ ମିଲିମିଶି। ସରଗ ଠାନୁ ବି ସୁନ୍ଦର ହେତା ଇନ ଆମେ ରହିଲେ ମିଲିମିଶି। ନିଜର ଭିତରେ ବିଶ୍ୱାସ ନାଇଁ ନ ବୋଲି ମାର ଲଗଉଛେ ଝନି ଆସି। ଶପଥ କରୁ ଇନୁ ଇନକେ, ଶପଥ କରୁ ଇନୁ ଇନକେ, ଯେତ୍କି ବି ଆମର ସମାଜର ସଭେ ସହଯୋଗ କରାକରି ହେମା ସମକେ, ସହଯୋଗ କରାକରି ହେମା ସମକେ। ଏତ୍କି କହିକିନା ମୋର୍ କବିତା ସମାପ୍ତ କରୁଛେଁ। ଧନ୍ୟବାଦ।